ଆଜି ମୁଇଁ ନେଇକରି ଆସିଛେଁ ରସବରାର ରେସିପି। ବହୁତ ସିମ୍ପଲ୍ ତରିକାରେ ମୁଇଁ ଆପଣକେ ବତାବି ଆଉ ବହୁତ ଟେଷ୍ଟି ବି ଲାଗ୍ସି। ଆପଣ ଥରେ ଜରୁର ଟ୍ରାଏ କରବେ। ଦେଖବାରୁ ଆପଣ ଜାଣିପାରୁଥିବେ ଆମର୍ ରସବରା କେତେ ପରଫେକ୍ଟ ବନିଛେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର୍ ୟୁଟ୍ୟୁବ୍ ଚ୍ୟାନେଲକେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜିର ରେସିପି ଯଦି ଆପଣକେ ଭଲ୍ ଲାଗବା ତ ଭିଡିଓଟାକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜିର ରେସିପି ଆମେ ଶୁରୁ କର୍ମା। ଇ ରସବରାକେ ବନାବାର୍ ଲାଗି 1 କପ୍ ମସୁର ଡାଲିକେ ମୁଇଁ ରାତି ସାରା ଭିଜେଇ କରି ରଖି ଦେଇଥିଲି। ଇଟା ଭଲ୍ ଭାବେ ବତରି ଯାଇଛେ। ଆପଣ 4ରୁ 5 ଘଣ୍ଟା ବି ଆପଣ ବତରେଇ କରି ରଖି ପାରବେ। ବହୁତ ବଢିଆ ଭାବେ ଆଉ ବହୁତ ଶୀଘ୍ର ବି ବତରି ଯାଇସି। ଡାଲିଟା ବତରି ଗଲା ପରେ ତାକେ ଚାର୍ରୁ ପାଞ୍ଚ ଥର ଭଲ୍ ଭାବେ ଟିକେ ଧୁଇ ଦେବେ। ଇ ଡାଲିକେ ମୁଇଁ ଚାର୍ରୁ ପାଞ୍ଚ ଥର ଧୁଇ ଦେଇଛେ, ତାରପରେ ମୁଇଁ ଆପଣକେ ଦେଖେଇଛେ। ଏବେ ଗୋଟେ ଗ୍ରାଇଣ୍ଡର ଜାରଟେ ନେବି, ସେଥିରେ ଡାଲିକେ ମୁଇଁ ଦେଇଦେବି। ଯେତ୍କି ଧରାବା ଆପଣ ସେତ୍କି ଦେବେ, ୟା ତ ଗୋଟେ ବଡ ଜାରଟେ ବି ଆପଣ ନେଇକରି ପିସି ପାରବେ। ଏବେ ଇନେ 3 ଚାମଚ ମୁଇଁ ଡାଲି ଦେଇ ଦେଇଛେ। ବିନା ପାଣି ଦେଇକରି ଏବେ ଆମେ ଇ ଡାଲିକେ ପିସି କରି ଆନି ଆସ୍ମା। ଆଉ ଇନେ ଗୋଟେ କଥା ଧ୍ୟାନ ରଖବେ, ଡାଲିକେ ପୁରା ଚିକନ କରି କରି ନି ପିସବେ, ଟିକେ ଦରଦରା ରଖିଥିବେ। ଆଉ ଇନେ ମୁଇଁ ଡାଲିକେ ପିସି କରି ଆନି ଆଇଛେ, ଆଉ ଦେଖି ପାରୁଥିବେ ଦରଦରା ପିସିଛେ। ତାକେ ଚିକନ ନି କରବେ, ନହେଲେ ଆମେ ଯେନ୍ ଚିନି ଶିରାରେ ପକାମା, ଆମର୍ ବରାରେ ଚିନି ଶିରାଟା ପଶି ନି ପାରେ, ତ ଟିକେ ଦରଦରା ରଖିଥିବେ। ତ ଏବେ ଆମେ ତାକେ ଗୋଟେ ଜାଗାରେ ବାହାର କରିଦେମା। ତ ଇନେ ଦେଖି ପାରୁଥିବେ, ସବୁଟାକେ ପିସି କରି ଗୋଟେ ବାଉଲରେ ମୁଇଁ ଦେଇ ଦେଇଛେ। ଏବେ ଆମେ କାଣା କର୍ମା, ଏଥିରେ ଟିକେ ନୁନ୍ ଆଡ୍ କର୍ମା। ନୁନ୍ ଟିକେ ଦେବେ ହେଲେ ଆମର ଯେନ୍ ପିଠା ବନାମା ୟା ତ ଆପଣ ରସବରା କହିପାରବେ, ଇ ରସବରାଟା ଟିକେ ଫିକା ନି ଲାଗ୍ବା, ତ ନୁନ୍ ଟିକେ ଆପଣ ଜରୁର ଆଡ୍ କରବେ। ନୁନ୍‌କେ ଦେଇ ସାରିଲା ପରେ ଆମେ ଗୋଟେ ଡାଇରେକ୍ସନରେ ହାତରେ ଫେଟି ଦେମା, ୟା ତ ଆପଣ ହ୍ୱିସ୍କରରେ ବି ଫେଟି ପାରବେ, କିନ୍ତୁ ହାତରେ ଯଦି ଫେଟବେ ସେଟା ବହୁତ ବଢିଆ ଫୁଲସି ବି। ତ ଇନେ ମୁଇଁ ଦେଖି ପାରୁଥିବେ ହାତରେ ଫେଟି ଦଉଛେ। ଡାଲିକେ ଫେଟବାର ଇନେ 6ରୁ 7 ମିନିଟ ହେଇଗଲାନ, ଆଉ ଇନେ ଡାଲି ବି ପୁରା ଭାବେ ହାଲକା ହେଇଯାଇଛେ। ଏବେ ଏଟାକେ ରଖିଦେମା ସାଇଡରେ ଆଉ ଯିମା ଗ୍ୟାସ୍ ଆଡକେ। ଇନେ ପିଠା ଲାଗି ଆମେ ଚାସିନି ବନାମା, ତ ଗୋଟେ ଜାଗାଟେ ମୁଇଁ ବସେଇ ଦେଇଛେ ଗ୍ୟାସରେ, ସେଥିରେ 1.5 କପ୍ ମୁଇଁ ଚିନି ନଉଛେ। ଇନେ ଡାଲିକେ ଯେହେତୁ ମୁଇଁ ମେଜରିଂ କପରେ ମାପି କରି 1 କପ୍ ଦେଇଥିଲି, ତ ତାର ଲାଗି ମୁଇଁ 1.5 କପ୍ ଚିନିର ବ୍ୟବହାର କରବି। ଇନେ 1.5 କପ୍ ଚିନି ଦେଇ ଦେଇଛେ। 1.5 କପ୍ ଚିନି ଲାଗି ଇନେ ମୁଇଁ ପାଣିର ୟୁଜ କରବି, ତ ପାଣି ବି ମୁଇଁ 1.5 କପ୍ ଦଉଛେ। ଯଦି ଆପଣ ଚାହିଁବେ ବେଲେ ଚିନି ଶିରାକେ ଆପଣ ଟିକେ ଅଧିକା କରି କରି ବି ବନେଇ ପାରିଥିବେ। ଯଦି ଆପଣ 2 କପ୍ ଚିନି ଯଦି ଦେବେ, ତ 2 କପ୍ ଆପଣ ପାଣି ଦେବେ। ଏବେ ଇନେ ଫ୍ଲେଭର ଲାଗି ମୁଇଁ ଇଲାଚି ନଉଛେ ତିନରୁ ଚାରଟା। ଏବେ ଏଥିରେ ପିଠାର କଲର ଭଲ୍ ଆସବା କହିକରି ଫୁଡ କଲର ନଉଛେ। ଆପଣ ଦେଖି ପାରୁଥିବେ, ଗୋଟେ ଚୁଟକି ବି ନି ହୁଏ, ବହୁତ କମ ଅଛେ, ତାକେ ଆପଣ ଦେଇଦେବେ। ଆପଣ ଚାହିଁବେ ବେଲେ ସ୍କିପ୍ ବି କରିପାରବେ, ୟା ତ ଆପଣ କେଶର ବି ଦେଇପାରବେ। ଏବେ ଆମେ ତାକେ ଭଲ୍ ଭାବେ ଟିକେ ଗୋଲେଇ ଦେମା ଆଉ ମିଡିୟମ ଫ୍ଲେମ କରି କରି ଗ୍ୟାସର ଆଞ୍ଚଟାକେ ଆମେ ତାକେ ଫୁଟବାର ଲାଗି ଛାଡିଦେମା। ଇନେ ଗୋଟେ କଥା ଧ୍ୟାନ ରଖବେ, ଆମେ ପୁରା ଯେନ୍ ଗୋଟେ ତାର ଦୁଇ ତାର ଆମେ ନି ବନଉ ଚାସିନିକେ, ତେଲକେ ଛୁଇଲା ବେଲେ ଯେନ୍ତା ଚିପଚିପା ଲାଗ୍ସି, ଆମେ ସେତକି ଆମେ ବନାମା ଚାସିନିଟାକେ, ଆମେ ଗୋଟେ ତାର ଦୁଇ ତାର ନି ବନଉ। ସାଙ୍ଗମାନେ, ଆଜିର ରେସିପି ଯଦି ଆପଣକେ ଭଲ୍ ଲାଗୁଥିବା ହେଲେ ପ୍ଲିଜ ଭିଡିଓକେ ଲାଇକ୍ କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଏବେ ଇନେ ଚାସିନିକେ ଫୁଟବାର 5 ମିନିଟ ହେଇଗଲାନ। ଏବେ ଆମେ ତାକେ ଚେକ୍ କରିଦେମା। ମଝି ମଝିରେ ମୁଇଁ ଚେକ୍ କରୁଥିଲି। ଏବେ ଇନେ ଦେଖିପାରୁଥିବେ, ହାତରେ ଘଷଲା ବେଲେ ଟିକେ ହାତରେ ଚିପଚିପା ଲାଗୁଛେ। ତ ଏବେ ଆମେ ଚାସିନିକେ ଆଉ ଗାଢା ନି କରୁ, ଆମେ ଇନେ ଗ୍ୟାସକେ ବନ୍ଦ କରିଦେମା। ଇଟାନୁ ଯଦି ଗାଢା କରିଦେବେ ଚାସିନି, ତ ଆମର ଯେନ୍ ପିଠା ବନାମା ସେଥିରେ ପଶି ନି ପାରେ ଚାସିନି। ତ ଇନେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ। ତ ଏବେ ଆମେ ରଖିଦେମା ଇଟାକେ ସାଇଡରେ ଆଉ ଯିମା ନେକ୍ସଟ ଷ୍ଟେପ୍। ଏବେ ଇନେ ଗ୍ୟାସରେ ଚଢେଇ ଦେଇଛେ ତେଲ ଗରମ ହେବାର ଲାଗି। ଇ ବରାକେ ଛାନବାର ଲାଗି ତେଲ ଆପଣଙ୍କର ଭଲ ଭାବେ ଗରମ ହେବାର କଥା। ତ ଇନେ ତେଲ ଭଲ ଭାବେ ଗରମ ହେଇଯାଇଛେ ଆଉ ତେଲକେ ଟିକେ ବେଶୀ ନେଇଥିବେ, ତାକି ଆମର ଯେନ୍ ବରା ବନାମା ସେଟା ଭଲ ଭାବେ ଛାନି ହେବା। ଇନେ ଚେକ୍ କରବାର ଲାଗି ବେଟର ଟିକେ ପକେଇ ଦେଖିଲି, ଇନେ ଦେଖି ପାରୁଥିବେ କେତେ ସୁନ୍ଦର ବବଲ୍ସ ଆସୁଛେ। ତ ଏବେ ଗୋଟେ ଗୋଟେ କରି ଆମେ ବରା ଛାନି ଦେମା। ତ ଇନେ ଯେନ୍ତା ଆମେ ପକଡି ଛାନସୁଁ, ସେଇ ଭଳିଆ ଆପଣ ଛୋଟ ଛୋଟ ବରା ଛାନି ନେବେ। ବେଶୀ ବଡ ସାଇଜର ଆପଣ ବରାକେ ନି ଛାନବେ, ନହେଲେ ଚିନି ଶିରା ଯେନ୍ ବନେଇଥିବେ ସେଟା ଭଲ ଭାବେ ପଶି ନି ପାରେ। ତ ଫାର୍ଷ୍ଟ ବ୍ୟାଚରେ ମୁଇଁ ଟିକେ କମ ପକେଇଥିଲି, ତାକି ବରା ଆମର ଭଲ ଭାବେ ଛାନି ହେବା। ଆଉ ଲଗାତାର ଚଲାତେ ଯାଉଥିବେ, ତାକି ବରା ସବୁଆଡେ ଭଲ ଭାବେ ସିଝି ପାରବା। ଇ ଗୋଟେ ବ୍ୟାଚକେ ଛାନବାର ଲାଗି 3ରୁ 4 ମିନିଟ ଲାଗିଯିସି, ସେଟା ଭଲ ଭାବେ ସିଝି ଯିସି। ଆଉ ଯେହେତୁ ଆମେ ଛୋଟ ଛୋଟ ବରା ଦେଇଛୁଁ, ତ ସେଟା ସିଝବାର ଲାଗି ବି କମ ଟାଇମ ଲାଗବା। ଏନେ ଦେଖି ପାରୁଥିବେ, କଲର ବହୁତ ବଢିଆ ଆସି ଯାଇଛେ। ତ ଇଟାନୁ ଆଉ ଡାର୍କ ନି କରବେ। ତ ଏବେ ଆମେ ତାକେ ଜାଲିରେ ବାହାର କରିଦେମା। ତ ଏନେ ଦେଖି ପାରୁଥିବେ, ବରା ଆମର ବହୁତ ବଢିଆ କରି କ୍ରିସ୍ପି ହେଇଛେ। ଏବେ ଆମେ ଡାଇରେକ୍ଟ ନେଇକରି ଚାସନିରେ ଦେଇଦେମା। ଚାସନିରେ ଦେବାର ଆଗରୁ ଚାସନିକେ ଟିକେ ହାଲକା ଗରମ କରିଦେବେ ଆଉ ଗରମ ଗରମ ବରାକେ ଚାସନିରେ ଦେଇଦେବେ, ତାକି ଆମର ଯେନ୍ ଚିନି ଶିରା ଅଛେ ବରାରେ ଭଲ ଭାବେ ପଶିଯିବା। ତ ସେମ୍ ପ୍ରୋସେସରେ ମୁଇଁ ବାକି ବରାକେ ବି ଛାନି କରି ଏଥିରେ ଦେଇ ଦେଇଛେ। ତ ଏନେ ଦେଖି ପାରୁଥିବେ, ସବୁ ବରାକେ ଦେଇ ସାରିଲା ପରେ ଗୋଟେ ଚାମଚରେ ମୁଇଁ ଏଟାକେ ଏପଟ ସେପଟ କରି ଦଉଛେ, ତାକି ସବୁ ବରାରେ ଚିନି ଶିରା ଭଲ ଭାବେ ପଶିଯିବା। ଇନେ ମୁଇଁ ସବୁ ବରାକେ ଚିନି ଶିରାରେ ଭଲ ଭାବେ ଗୋଲେଇ ଦେଇଛେ, ମିଶେଇ ଦେଇଛେ। ଏବେ ଆମେ ତାକେ କଭର କରିଦେମା। ଇନେ ମୁଇଁ ଲଗାତାର ତାକେ 3ରୁ 4 ମିନିଟ ଭଲ ଭାବେ ଟିକେ ଏପଟ ସେପଟ କରି କରିଛେଁ। ସେଥିଲାଗି ଆପଣ ଦେଖିପାରୁଥିବେ, ଏବେରୁ ଆମର ଚିନି ଶିରା ବରାରେ କେତେ ସୁନ୍ଦର ପଶିଛେ। ବହୁତ ବଢିଆ ଭାବେ ସୋକ୍ କରସି। ଆପଣ ଯେତେବେଲେ ଚିନି ଶିରାରେ ଆପଣ ବରାଟାକେ ଦେବେ, ତ ଟିକେ ଏପଟ ସେପଟ କରବେ, ତାରପରେ ଆପଣ କଭର କରିଦେବେ। ତ କଭର କରି କରି ଆମେ 2ରୁ 3 ଘଣ୍ଟା ଲାଗି ଛାଡିଦେମା। ଏବେ ଇନେ ଆପଣକେ 3 ଘଣ୍ଟା ପରେ ଦେଖାଉଛେଁ। ଇନେ ଆପଣ ଦେଖିପାରୁଥିବେ, ବରା ଆମର ଚିନି ଶିରାକେ ବହୁତ ବଢିଆ ଭାବେ ସୋକ୍ କରିଛେ। ଏବେ ଗୋଟେ ସ୍ପାଚୁଲାରେ ମୁଇଁ ଟିକେ ଏପଟ ସେପଟ କରିଦେବି। ଆଉ ଦେଖିପାରୁଥିବେ, ଚିନି ଶିରା କେତେ ଥିଲା ଆଉ କେତେ କମ ହେଇଯାଇଛେ। ଇ ରସବରାଟା ଖାଇବାର ଲାଗି ବି ବହୁତ ଟେଷ୍ଟି ଲାଗ୍ସି। ମୁଇଁ ଆପଣକେ ଗୋଟେ ଇନେ ଦେଖଉଛେ ଭାଙ୍ଗି କରି। ଇନେ ଦେଖିପାରୁଥିବେ, ବରାରେ କେତେ ସୁନ୍ଦର ଚିନି ଶିରାଟା ପଶିଛେ। ଆଉ ବହୁତ ଟେଷ୍ଟି ଲାଗ୍ସି, ଆପଣ ଥରେ ଜରୁର ଟ୍ରାଏ କରବେ। ଆଉ ଇ ରସବରା ଖାଇବାର ଲାଗି ବି ବହୁତ ଟେଷ୍ଟି ଲାଗ୍ସି, ଆପଣ ଥରେ ଜରୁର ଟ୍ରାଏ କରବେ। ତ ଆଜିର ମୋ ରେସିପି ସରି ଯାଇଛେ, ଆଶା କରୁଛେ ଭଲ୍ ଲାଗିଥିବା। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.